ତ ୟାର ଛୋଟିଆ ପ୍ରୋବ୍ଲେମଟେ, ଆମେ ବାହାରିଥିଲୁ ନା, ଅଧା ବାଟ ହେଇଥିଲୁ ନା, ଆଉ ହାର୍ଡଲି କେତେ। So welcome back to the channel, guys. ଆଉ ଆଶା କରୁଛେଁ ସମସ୍ତେ ଭଲରେ ଅଛ, ଖୁସିରେ ଅଛ। ଆଉ ବସ୍ ଆଜି ଛୋଟିଆ ରାଇଡ୍ଟେ ଫେର୍ ଥରେ ପ୍ଲାନ୍ ହେଲା ୟାର। ଆମେ ଯିମୁ ଆଜି ରେତ ଡ୍ୟାମ୍, ନହେଲେ ଛତିଗୁଡ଼ା, ହେତ୍କି ଦୂର ତକ୍ ତ ଯିମୁ ହିଁ ଯିମୁ। ତ ଏବେ ଆମେ ଘର ପାଖୁ ଷ୍ଟାର୍ଟ କରମୁ। ତ ଏବେ ମୋର୍ ସାଙ୍ଗେ ସୋନୁ ଅଛନ୍, ଆଉ ଆଜି ମୁଇଁ ଟର୍କକେ ନେଇକିନା ଯାଉଛେଁ। ତ ୟା, ଆଜି ମଜା ଲାଗ୍ବା, କାରଣ ବହୁତ ଦିନ ପରେ ଏଟାକେ କାଢ଼ଲି। ଆଉ ଆଜି ବାବୁ ଆମର୍ ଓରାଜୋର ବୁଟ୍ସ ୟୁଜ୍ କରୁଛନ୍, ତ ଦେଖମା ତାଙ୍କର କେନ୍ତା କାଣା ଲାଗୁଛେ, କାଣା ନାଇଁ। ହଉ ତ ଚାଲ, ବେଶୀ ଟାଇମ୍ ଇନେ ୱେଷ୍ଟ ନାଇଁ କରୁଁ ୟାର, କାରଣ ବାଦଲିଆ ପାଗ ଅଛେ ଆଉ ମତେ ଡର ବର୍ଷାର ହିଁ ଅଛେ। ତ ବାହାରି ଯାଉଁ, ତାପରେ ଦେଖମା କାଣା ହଉଛେ, କାଣା ନାଇଁ। Let's go. ତ ଭାଇମାନେ, ୟାର ଆସିକିନା ଆମେ ମାନେ ପହଞ୍ଚି ସାରିଲୁନା ଛତିଗୁଡ଼ା ନେ, ଛକନୁ ଟିକେ ଆଗକେ ଆଇଛୁ, ଟୁୱାର୍ଡସ୍ ରାୟଗଡ଼ା ଯିବାର ରୁଟ୍ ହେନେ। ଏନେ ଚା ଟିକେ ପିମା। ଆଉ ରେତ ଡ୍ୟାମ୍ କ୍ୟାନସଲ୍ ହେଇଗଲା ୟାର, ଯିବାରଟା ପ୍ଲାନ୍ ତ ଥିଲା, କାରଣ ବର୍ଷା ହେଲା। ବୋଇଲେ ଆପଣମାନେ ଦେଖିପାରୁଛନ୍ କି ନାଇଁ ମୁଇଁ ନାଇଁ ଜାନି, ବଟ୍ ଧୂଆଁ ମାନେ ପବନ ଏନ୍ତା ହେଲା ଯେ ନା ଧୂଳି ଫୁଳି ଇଏ ସିଏ ସବୁ, ଆର୍ ବର୍ଷା ହେବାର ସମ୍ଭାବନା ଲାଗୁଛେ ହିଁ, କାରଣ ହିଆଡ଼େ ମାରୁଛେ ବର୍ଷା। ଦେଖିପାରୁଛ କେତେ ପତର ଫତର ସବୁ ଉଡ଼ିକିନା ଆଉଛେ, ବଟ୍ କ୍ଲାଇମେଟ୍ ତ ବହୁତ ସେକ୍ସି ଅଛେ ଯେ କାଁ କରମା। ଆମେ ଇ ଗାଡ଼ି ମାନଙ୍କର ସାଙ୍ଗେ ଆର୍ ଏନ୍ତା ଆମେ ରେନ୍ ଗିୟର୍ସ ବି କିଏ ନାଇଁ ଆନି, ବଟ୍ ଜଣେ ଖାଲି ଆଣିଛେ ଅଭିଜିତ। ଆର୍ ଆପଣ ମାନକେ ଅଭିଜିତ ସାଙ୍ଗେ ବି ଇଣ୍ଟ୍ରୋଡ୍ୟୁସ୍ କରେଇ ଦେସି। ସେ ଏବେ ନୂଆ ମାନେ ଜଏନ୍ କଲେ ସ୍କ୍ୱାଡ୍ ନେ, ସ୍କ୍ୱାଡ୍ ନେ ଜଏନ୍ କଲେ। ତ ୟା, ଏଟାର ପରେ ଆଉ ଗୋଟେ ଦି ଜଣ ଅଛନ୍, ଯେନ୍ ମାନକେ କି ମୁଇଁ ଭିଡ଼ିଓ ନେ ନାଇଁ ଶୋ କରିତା, ବଟ୍ ସେମାନେ ବି ସ୍କ୍ୱାଡ୍ ମେମ୍ବର ମାନେ। ଜଣକେ ଦେଖିଦେଲା, ଆଉ ଦୁଇ ଜଣ ବାକି ରହିଲେ, ଅଟୋମେଟିକାଲି ଦେଖବ ନା ଧୀରେ ଧୀରେ। ତ ୟା, ଇନେ ଚା ଫା ପିଇକିନା ଫିର୍ ଥରେ ଜଲଦି ରିଟର୍ନ କରବାକେ ପଡ଼ବା ୟାର। ଆଜି ଭିଡ଼ିଓ କାଁ ଯେ କେତେ ଲୋକ ଟିକେ ଭାଇଜର ନାଇଁ ଆନି ତ କ୍ଲିୟର ବାଲା, 7-8 ଧରିକିନା ପଲେଇ ଆଇଛୁ। ପ୍ରୋବ୍ଲେମ ମୋରଟା ବି ଅଛେ ୟାର, ବିକଜ ମୋର ଭାଇଜର ସନ୍ ଭାଇଜର, ପିଓର ସନ୍ ଭାଇଜର। ପିନ୍ଧଲେ ନା। ଆରମ୍ଭ ହେଲା ବର୍ଷା। ତ ଏବେ ଯାହା ଲାଗଲା ନା, ଇନେ ଆମମାନକେ ଲଟକିବାକେ ବି ପଡ଼ବା, ଏଜ୍ ଲଙ୍ଗ ଏଜ୍ ବର୍ଷା ନାଇଁ କମି ଯାଉ। ତ ୟା, ଚલો, କିଛି ପ୍ରୋବ୍ଲେମ ନାଇଁ। ହଉ, ଚલો, ଯାହା ବି ହଉ ଦେଖାଯିବା କାଣା କରମୁ କାଣା ନାଇଁ। ଚା ଫା ମାରୁ। ଆଉ ଆଜି ରାଇଡ୍ ବେକାର ହେଇଗଲା ୟାର, ଏଇଟା ଟିକେ ବେକାର ତ ନାଇଁ, ବଟ୍ ଯେନ୍ ଡେଷ୍ଟିନେସନ ଯିବାର ଥିଲା ଏଟା ଯାଇ ନାଇଁ ହେଲା। ବଟ୍ ୟା, ରାଇଡ୍ ହେଇଛେ, ମଜା ଲାଗଲା ରାଇଡ୍ ନେ। ଏବେ ବର୍ଷା ମାରଲା ନା, ଏଇଟା କେତେ ଟାଇମ୍ ତକ୍ ମାରୁଛେ ଦେଖବାକେ ପଡ଼ବା, ତାପରେ ବାହାରିମା। ଚલો। ତ ୟାର, ବର୍ଷା ତ ଲଗଭଗ ଛାଡ଼ିଗଲା ନା, ତ ଇନୁ ବାହାରି ଯିବାଟା ହିଁ ଆମର ଲାଗି ବେଟର ରହେବା, କାରଣ ବର୍ଷା ହଉଥିବା ବେଲେ ଆମମାନେ ବହୁତ ବଡ଼ ପ୍ରୋବ୍ଲେମ ନେ ଆସମୁ। ତ ଆଜି ରାଇଡ୍ ମୁଇଁ ଜାଣିଛେ କି ଆଜିର ଭିଡ଼ିଓ ବି ଏତେ ଖାସ୍ ନାଇଁ ଲାଗିଥିବା, ବଟ୍ ଚલો, ଡାଇରେକ୍ଟ ଘରକେ ପହଞ୍ଚିମା, ଘରେ କଥାବାର୍ତ୍ତା ହେମା ଆର୍ ଇ ଭିଡ଼ିଓକେ ଏଣ୍ଡ କର୍ମା। ଏବେ ବାହାରି ଯାଉଁ। ତ ୟାର ଛୋଟିଆ ପ୍ରୋବ୍ଲେମଟେ, ଆମେ ବାହାରିଥିଲୁ ନା, ଅଧା ବାଟ ହେଇଥିଲୁ ନା, ଆଉ ହାର୍ଡଲି କେତେ 10 କିଲୋମିଟର ପରା ହବା, 10 ବି ନାଇଁ, 5 ୟା 7 କିଲୋମିଟର ହବା ବେଶୀ ବେଶୀ ଇନୁ। ଆଉ ବର୍ଷା ବହୁତ ଜୋର ଫେର୍ ଥରେ ଆରମ୍ଭ କରିଦେବା। ଆଉ ୟାର ଆଇଲା ବେଲେ ଦୁଇ ତିନିଟା ଲାଇଟନିଂକେ ମୁଇଁ ମାନେ କ୍ୟାପଚର କରିଛେଁ। I don't know କେନ୍ତା ହେଇଛେ କେନ୍ତା ନାଇଁ, ଯଦି ବି କେନ୍ତା ପରଫେକ୍ଟ ଆଇଥିବା ନା ମୁଇଁ ଦେଖେଇବି। ବାପ ରେ ବାପ, ଡର ଲାଗଲା ଅଲଗା ପ୍ରକାର। ତ ୟା, ମାନେ ଯେହେତୁ ଏଇଟା ଇ ଭାଇଜର ଲାଗି ମୁଇଁ ପ୍ରପରଲି ଦେଖି ପାରିଲି ସେ ମାନେ ବିଜଲୀକେ। ତ ୟା, ଏଇଟା ଟିକେ ଇନେ ବର୍ଷା କମୁ, ୱେଟ୍ କରିଛୁଁ, ତ କମଲା ପରେ ଫିର୍ ଆଗକେ ଯିମୁ। ଲାଇଟନିଂ। ତ ଆମେ ପହଞ୍ଚି ଗଲୁ ନା ୟାର ଘରେ। ଆସୁ ଆସୁ ଟିକେ ଲେଟ୍ ହେଇଗଲା, କାରଣ ନଚିର କାମ ଥିଲା ୟାମାହା ସୋରୁମ୍ ନେ, ତ ଗଲୁ ସବେ ମିଶିକିନା ଆଇଲୁ। ଆଉ କାଣା କହିବି, ମୁଇଁ ନାଇଁ ଜାନି ଫୁଟେଜ ପକେଇ ପାରବି କି ନାଇଁ, ବଟ୍ ଯଦି ପଡ଼ିଥିବା ତ ଆପଣମାନେ ଦେଖିଥିବେ। କ୍ୟାମେରା ମାନେ ସେ ଜେ ମାଉଣ୍ଟ ଭାଙ୍ଗିଗଲା, ହାତ ଟିକେ ବାଜଲା ମୋରଟା ବୋଲିକିନା। ୟାର ଯେବେ ବି ରାଇଡ୍ ରେ ବାହାରସୁଁ କିଛି ନା କିଛି ଗୋଟେ କାଣ୍ଡ ହେବାଟା ସିଓର ହେ। ତ ହେ ଭଳିଆ ଜିନିଷ ହେ। ତ ରିଟର୍ନ ତ ଆଇଲୁ ନା, ମୁଇଁ ଟୋଟାଲ ନାଇଁ ଜାନି ଭିଡିଓ କେନ୍ତା ହେଇଥିବା କେନ୍ତା ନାଇଁ। ଆଉ ବସ୍ ଷ୍ଟୋର ନେ ଟିକେ ଏବେ ବସମା, କାମ ପତର ଟିକେ ଅଛେ କର୍ମା। I hope video ଭଲ୍ ହି ଥାଇପାରେ, ନାଇଁ ହେଇଥାଇପାରେ। ଆଜିର ଭିଡିଓ ମୁଇଁ କିଛି କହି ନାଇଁ ପାରେ ୟାର, ବଟ୍ ଯାହା ବି ହଉ କଣ୍ଟେଣ୍ଟ ପକେଇବାର ଅଛେ ଲଗାତାର, ଯଦି ନାଇଁ ପକେଇବି, କନସିଷ୍ଟେନ୍ସି ନାଇଁ ରଖବି ବୋଲେ ଚ୍ୟାନେଲ ଭଲ୍ ନାଇଁ ଗ୍ରୋଥ କରେ। ଆଉ ଆପଣ ମାନକେ ବି ଏତ୍କି ହିଁ ରିକ୍ୱେଷ୍ଟ, ଯଦି ଭଲ୍ ଲାଗବା ତ ଲାଇକ୍ ଗୁଟେ ପକେଇଦବ। ଆଉ କମେଣ୍ଟ ବି କରିଦବ ଭିଡିଓରେ କେନ୍ତା ଲାଗଲା କେନ୍ତା ନାଇଁ। ଅବଭିୟସଲି ହେନ୍ତା ଭିଡିଓ ତ ନାଇଁ ବନି ଯେ କମେଣ୍ଟ କରଲା ଟାଇପ୍ ଥିବା, ବଟ୍ ଷ୍ଟିଲ୍। ତ ବସ୍ ଏତ୍କି କହିକିନା ଇ ଭିଡିଓକେ ଇନେ ଏଣ୍ଡ କରିଦଉଛେ ୟାର। ଟାଟା, ବାଏ ବାଏ, ଜୟ ହିନ୍ଦ।